ଏ ପିଲା, ତମର ଘରେ କାଏଁ ତୁନ୍ ରାନ୍ଧିଛ ବୋ? ଶୁଖୁଆ ତୁନ୍ ରାନ୍ଧିଛୁଁ ବୋ। ଏ ପିଲା, ମୋରେ ମାଇଝି, मेरे लिए कभी नहीं रांधता है, मैं भूखे मरी जाता है। ବୁଆ ଗୋ ମା, ତୁଇ ବାସି ଭାତ୍ ଖାଇନେବୁ ନ ବୋ, ବାସି ଭାତ୍ ସାଙ୍ଗେ ଲେସୁନ୍ କୁଲେ ଖାଇନେବୁ, ଭୁକେ କାଏଁ ଯେ ମରବୁ ତୁଇ? ରୁଚିଲେ ତ ଖାଇବା, ନାଇଁ ରୁଚିଲେ। ତମେ କୋନା ଖ। ଏ ଗୋ ତୁନ୍ଦରୀ, ତମେ ଶୁଖୁଆ ରାନ୍ଧିଦେବ ଗୋ, ମୁଇଁ ଖାଇମି। ତମେ କହେବ ଆର୍ କେନ୍ତା ନାଇଁ ରାନ୍ଧମି? ବୁଆ ଗୋ ମା, ଯେନ୍ ମିଠା କାଁରେ ଲାଲ ତଲେ ଥିପି ଯାସି ରେ। ଦେଖୁଛ, ଲୋକମାନଙ୍କର କଥା ଶୁନଲେ କେନ୍ତା ଲାଗୁଛେ? କେନ୍ତା ଲାଗଲେ ହେଲେ ମୁଇଁ କାଁ କରମି? ଶୁଖୁଆ ତୁନ୍ ଇଏ ରନ୍ଧା ବଢ଼ା ନାଇଁ କରେ। ବନେ ଲାଗ୍ସି ବଲି ମୁଇଁ କାଁ ହଲିଆ କେଁ? କୋର୍ଟ ମ୍ୟାରେଜ କରିଛେଁ, ମୋର୍ ନ ସାର୍ଟିଫିକେଟ ବି ଅଛେ। ଦେଖ ତ, ମୁଇଁ ରାନ୍ଧବା ବାଢ଼ବାର୍ ଲାଗି ନାଇଁ ଆସି। ରାନ୍ଧିକିରି ଦିଅ, ମୁଇଁ ଖାଇମି ଗୋ। ଏ ଗୋ, କେନ୍ତା କହୁଛ ଗୋ? ए, ए, तेरे जैसा बुढ़ी, इतार जैसा माइझी शादी करके मोर जीवन पूरा नरक हो गया बो। ହଁ, ପୁରା ସଦ୍ ଆଏ ଗୋ ଦଦା। କୋର୍ଟ ମ୍ୟାରେଜ କଲା ବଲି ମତେ ଡରାବୁ? ଇହାଦେ ଦେଖ, ଟଣେଇ ମନ୍ତ୍ର ଫୁକିକିରି ତତେ ମାରମି। ଓମ୍ ଟଣେଇ ମନ୍ତ୍ରାୟ ସ୍ୱାହା। ଇତାର ଗୁଡ଼ ହାତ ନାଇଁ ଚଲୁ, ଆଁଠେ ପାନ୍‌ରେ ବୁଡ଼ି ଯାଉ, ଓମ୍ ସ୍ୱାହା, ଫଟ ଫଟ। ଏ ବୁଆ ଗୋ, ମାଫ କର ଗୋ, ଶୁଖୁଆ କାଣା, ଯାହା ରାନ୍ଧ ବଲବ ରାନ୍ଧବି। ଇହାଚିନ୍ ବାଟକେ ଆଇଲ ଗୋ ବହୁ, କେନ୍ତା ହେଲା? 2G ଜମାନା ଥି ହେଟା କାମ୍ କରୁଥିଲା, ଇହାଦେ ନାଇଁ କରେ। ଏ ବୁଆ, 2G ଜମାନାର ଟଣେଇ ମନ୍ତ୍ର 5G ଜମାନା ଥି କାମ୍ ନାଇଁ ଦେଲା। ଟିଉସନ ପଢ଼ି ଚାଲ ରେ। ଆମେ ନାଇଁ ଯାଉଁ ଆଜ୍ଞା ଟିଉସନ ପଢ଼ି, ଆମେ କୁକୁରା ଝୋଲ ଖାଇମୁ। ଦେଖୁଛ କିନି, କେଢ଼େଟେ ରଖିଛୁଁ ଦେଖ। ଏ ଦେଖ ଫଟୁ, ବଢ଼େ କୁକୁରା ଆମର ଘରେ ଅଛେ, ଖାଇବ ବେଲେ ତମେ ବି ରହିଯା ନା। ଅବା, କୁକୁରା ଝୋଲ ଏକଲା ଖାଇଲେ ନାଇଁ ହୁଏ, ଆମକେ ବି ଦେବ, ଆମେ ବି ଖାଇମୁ ବା ପିଲା। ए, मेरा कुकरा दे दो, नहीं तो तुमको जिंदा नहीं छोड़ूंगा। କାଁ ବଏଲ ରେ? ଫୋନ ଲଗାବାର୍ କେ ପଡ଼ବା, ଯାହା ହେଇଯାଉ। ହାଲୋ, ଆଜ୍ଞା, ପଶୁ ଡାକ୍ତର କେଁ? ମୋର୍ କୁକୁରାକେ ଭାଜିକିରି ଖାଇଦେଲେ ଆଜ୍ଞା। ପୁଷ୍ପା, ଶଙ୍କର कुकरा खाएंगा, कुछ नहीं कर पाएंगा। ଇହାଦେ ଆମେ କୁକୁରା ଖିଆ ମ୍ୟାଡମ କେ ପଚରାମା, ପଇସା ନି ଦେଇକିରି କାଏଁ ଲାଗି ଖାଇ ଦଉଛ ମ୍ୟାଡମ? ଲୋକ୍ ମାନେ କୁକୁରା ରଖୁଛନ୍, ଆର୍ ଆମର୍ ବାରି ପଟକେ ପଲେଇ ଆଉଛେ, ନାଇଁ ଖାମୁ ଆର୍ କାଁ ପୋଷମୁ କେଁ? ଏ ପିଲେ, ଯ, ଗାଁ ଯିକର ଶଙ୍କର କୁକୁରା ଆନବ। କେନ୍ କଲରର କୁକୁରା ଆନମୁ ଯେ କହ ଗୋ ତୁଇ? ଝୁଟି କେମ୍ପିଡ଼ି ଯେନ୍ତା କଲର ହେଲେ ବି ଯ ବେ ଆନବ। ମରିଗଲି ରେ ବୁଆ ମୁଇଁ। ଦେଖ ତ, କାଏଁ ଲାଗି ଏନ୍ତା ମାଇଝି ବିହା ହେଉଥିଲି ମୁଇଁ। କୁକୁରା ଚୁରେଇ ଯ ଖାଇମି ବଲା ଯେ ଲକ୍ଷୀ ନିସ୍ତା ହେଲି ହେଲି, ଟେକିକିରି କଚେଇ ଦେଲେ ଯେ ସିଧା ଘରେ ପଏଲି। ଏନେ ନିଅ, ପୁରା ରୋଗ ପଲାଟା। ଇଟା ଯଦି ପିଇଦେବ, ତମ ଦୁଃଖ କଷ୍ଟ ପୁରା ଦୂର ହେଇଯିବା। ଓହୋ ରେ, ବଢ଼ିଆ ଲାଗଲା ଗୋ।